ସାଇଲେନ୍ସ! ସର୍ଦାର କାଣା କହେବାର୍ କେ ଚାହୁଁଛନ୍? ଆମେ ସଭେ ତ ଆପନାର୍ ଆପନାର୍ ଗାଁକେ ପହଞ୍ଚି ଗଲା। ଲେକିନ୍ ଗୁଟେ କଥା ହେ ପିଲେ, ମୁଇଁ ତମକୁ ପୁରା ବତେଇ ନଉଛେଁ। ଏମାନେ ଅନ୍ୟ ଅନ୍ୟ ରାଜ୍ୟରୁ ଗାଁକେ ଫିରିଛନ୍। ଆଉ ଇମାନେ ଭିନ୍ନ ଭିନ୍ନ ଦେଶରୁ ଗାଁକେ ଫିରିଛନ୍, ନାଇଁ ବୋ ପିଲେ? ଯେହେତୁ ଆମେ ଅଲଗା ରାଜ୍ୟ, ଅଲଗା ଦେଶନୁ ଆମର୍ ଗାଁକେ ଫେରିଛୁଁ, ବସ୍ ଆଉ ରେଲ୍ ଥି ଯେନ୍ ସଲାହ ରଗଡ଼ା ହେଇକରି ଆଇଛୁଁ ଯେ, କାଁ ଦେଖୁଛ, କୋରୋନା ଆମର୍ ସାଙ୍ଗେ ଲମି ଭି ହେଇଥିବା ତ? ହେ, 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 ଲମି ଆଲା କୋରୋନା ଭାଇରସ୍। କାହାକୁ ନାଇଁ ଡାକୁ ବଲି ଆମର୍ ସରକାର ଆମର୍ ରହେବାର୍ ଲାଗି କ୍ୱାରେଣ୍ଟାଇନ୍ ସେଣ୍ଟର ବନେଇଛନ୍। ହଁ, ବଢ଼ିଆ କଥା ହେ, ବଢ଼ିଆ କଥା ହେ। ତ ସେ କ୍ୱାରେଣ୍ଟାଇନ୍ ସେଣ୍ଟରନୁ ଆମକୁ 14 ଦିନ ହଉ କି 21 ଦିନ ହଉ, ସରକାରର ଗାଇଡଲାଇନ୍ ଆଉ ସୋଶାଲ ଡିଷ୍ଟାନ୍ସକେ ମାନିକରି ଆମକେ ରହେବାର୍ କେ ପଡ଼ବା। ଏ, ମୁଇଁ କ୍ୱାରେଣ୍ଟାଇନ୍ ସେଣ୍ଟରନୁ ରହେମି ଗା। ଆମକୁ ସମକୁ କ୍ୱାରେଣ୍ଟାଇନ୍ ଥି ରହେବାର୍ କେ ପଡ଼ବା। ଭାଇମାନେ, ଆମେ ସରକାରର ଗାଇଡଲାଇନ୍ ଆଉ ସୋଶାଲ ଡିଷ୍ଟାନ୍ସିଂକେ ମାନିକରି ରହେମା। କାଁ ବୋଲଛ? ହଁ, ବୋଲୁଛୁଁ। କ୍ୱାରେଣ୍ଟାଇନ୍ ଥି ରହିକରି କିନି ଅଧେ କେନ୍ତା କେନ୍ତା କରୁଛନ୍ ଯେ ମୁଇଁ ତମକେ ପୁରା ବତେଇ ନଉଛେଁ, ଇଆଡ଼େ ଧ୍ୟାନ ଦେବେ। ଶୁନ, ଅଧେ ଟିକଟକ୍ ବନଉଛନ୍ ଆର୍ ଅଧେ ତାସ୍ ଖେଲୁଛନ୍। ଅଧେ ତ ଘରୁ ଖାନା ପିନା ମଗଉଛନ୍, ଅଧେ ପବଜି ଥି ମାତିଛନ୍। ଆମର୍ ଭିଲି ପବଜି ଲଭର ଆଉ ଟିକଟକର ଗୁର୍ଦୁ କେନ୍ତା କରସି ଯେ, ଏ ତାକୁ କିଛି କରି ନାଇଁ ଦିଏଁ। ଭାଇମାନେ, କ୍ୱାରେଣ୍ଟାଇନ୍ ଥି ରହିକରି ଆମେ ଇ କେନ୍ସି ଜିନିଷ୍ ନାଇଁ କରୁଁ, ଆରୁ କାହାକେ ଇ ଜିନିଷ୍ ମାନେ କରି ଭି ନାଇଁ ଦଉଁ। ଯଦି ଆମର୍ ଭିଲିର୍ ଇ ଜିନିଷ୍ ମାନକୁ କିଏ ଚୁରେଇ ଲୁକେଇ କରି ଭି କରଲା, ଆଉର୍ ସୋସିଆଲ ଡିଷ୍ଟାନ୍ସିଂ ଆଉର୍ ଗାଇଡଲାଇନ୍‌କେ ଯିଏ ଅନଫଲୋ କରି କରି ଗାଲି ଝଗଡ଼ା କରଲା, ହେତାକେ ମୁଇଁ ବିଲକୁଲ ନାଇଁ ଛାଡ଼େଁ। କେଡ଼େ କେଡ଼େ ଅଛେ ମୋର୍ ନୋକ୍ ଦେଖ, ପୁରା ଆଁପରି ନେମି।